ଆମେ ପତର୍ ତୁଲୁଛୁଁ ଦେଖ। କାଏଲ୍ ଗୁରୁବାର ଏ ନା, ବେଲେ ପୂଜା କରବାର୍ ଲାଗି ମୁଇଁ ଆଉ ମୋର୍ ବହେନ୍ କରି ପତର୍ ତୁଲୁଛୁଁ। କାଁ କର୍ମା ଗା, ଗରିବ୍ ଲୋକ୍, ଦନା ଘିନବାର୍ ଲାଗି ପଏସା ନିନ, ତ ନିଜେ ହେଲେ ତୁଲମୁ। ଦେଖ ମୋର୍ ବହେନ୍ ଦେଖ, ପତର୍ ତୁଲୁଛେ। କାଏଲ୍ କେ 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 ପୂଜା କରୁଛ ଗୁରୁବାର? କମେଣ୍ଟ କରବ ହେଁ। ଆଉ ଦନା ତ ଟିପି ମୁଇଁ ନି ଜାନେ, ମୋର୍ ବହେନ୍ ଜାନସି ହେଲେ ଟିପବା। କାଁ କର୍ମା କହ? ସବୁଆଡ଼େ ପୁରା ଜଙ୍ଗଲ ଏ ଦେଖ, ସବୁଆଡ଼େ ଜଙ୍ଗଲ ଏ। ଜଙ୍ଗଲ ହିଁ ଜଙ୍ଗଲ କହ। ଜଙ୍ଗଲ ହିଁ ଜଙ୍ଗଲ। ସୁନ୍ଦରଗଡ଼ ଜଙ୍ଗଲ ହିଁ ଜଙ୍ଗଲ। ଦେଖ, ସବୁଆଡ଼େ ଜଙ୍ଗଲ। ଆଉ ଇଟା ଆମେ ଏଖେନ୍ ଘର୍ ଯାଉଥିନୁ ବେଲେ ପତର୍ ଯୁଡ଼େ ତୁଲି ପକଉଁ କହିକରି କହେଲୁ। ଆଉ ତୁଲୁଛୁଁ। ତମକେ ଲାଗ୍ବା କେଁ ପତର୍ କହ? ତମକେ ଲାଗ୍ବା କେଁ ପତର୍? ହେଁ? ବତାବ ହେଁ, ମୋର୍ ବହେନ୍ ମାନେ କେ କେ ଗୁରୁବାର ପୂଜା କରୁଛ ଯେ ଲକ୍ଷ୍ମୀ ପୂଜା? ଭୁଲବନି, ମୋର୍ ବହେନ୍ ମାନେ।